ହ୍ୟାଲୋ ଗାଇସ୍, ଫିର୍ ଥରେ ସ୍ୱାଗତ ମୋର୍ ନ୍ୟୁ ବ୍ଲଗ୍‌ରେ। ଆଜି ଆମେ ବୁଲି ଯାଇଛୁ ଇଟା ଗୁରୁଜୀମେଲା। ଦେଖୁଛ କେତେ ଲୋକ ଭିଡ଼ ଅଛନ୍, ଏତେ ବଡ଼ ଲାଇନ୍ ଦେଖ। ଏବେ ଯେତେ ଲାଇନ୍ ଅଛନ୍ ଯେ ଭିତରକେ ପହଞ୍ଚିବା ଲାଗି ବି ବହୁତ ଟାଇମ୍ ଲାଗ୍‌ବା। ଦେଖୁଛ, ଇଆଡ଼େ ବୋଲବମ୍ ଚାଲିଛେ। ଇଟା ବଡ଼ ଶିବଲିଙ୍ଗ ଆମରଟା ଗୁରୁଜୀମୁଣ୍ଡା। ତ ଏତେ ଭିଡ଼, ଭିଡ଼, ଭିଡ଼ ଆଜି କହେଲେ ନି ସରେ। ତ ବର୍ତ୍ତମାନ ଇଆଡ଼େ ଆମେ ବୁଲି ଆସିଛୁଁ। ଇଟା ବୁଲି ସାରଲା ପରେ ମନ୍ଦିର ଭିତରକେ ଯିମୁ। ଇଟା ହେଲା ଆମର୍ ପାର୍କ। ଇଟା ବଡ଼ ପାର୍କ ଅଛେ। ଇ ପାର୍କନେ ସବୁ କିଛି ଦେଖବାକେ ମିଲସି। ତ ଦେଖୁଛ, ଆଜି ବହୁତ ଲୋକ୍ ଅଛନ୍, ଏତେ ଭିଡ଼, ଏତେ ଭିଡ଼ ଯେ ଇଟା ଜଲପରି। ତ ଆଗକେ ଯିମା। ଦେଖ, ଇଟା ଝରଣା ଅଛେ, ଝରଣା ପାନି ଆଉ ଟିକେ ଶୁଖି ଯାଇଛେ, ନାଇଁ ଚାଲବାର୍, ଟିକେ କମ୍ କମ୍ ଚାଲୁଛେ। ଦେଖୁଛ କେତେ ମସ୍ତ, କେତେ ବଡ଼, ବହୁତ ଭଲ୍ ସିନେରୀ ଅଛେ ଏଟା, ପାଣି ପଡୁଛେ ଉପରୁ। ଦେଖୁଛ, ଏବେ ତକ୍ ବି ଲୋକ୍ ନାଇଁ ସରବାର୍ ତାହେଲେ, ଯେତେ ବଡ଼ ଲାଇନ୍ ଲାଗିଛେ ଯେ ପହଞ୍ଚିବା ଲାଗି ହେଲେ 2 ଘଣ୍ଟା କି 3 ଘଣ୍ଟା ଲାଗ୍‌ବା। ଦେଖୁଛ, ସବୁଆଡ଼େ ଏଟା ବୋଲବମ୍ ବାଲେ। ଏଟା ଆମନୁ ବି ବଡ଼ ଭକ୍ତମାନେ ଇଆଡ଼େ ଅଛନ୍। ଦେଖୁଛ, ଇ ଲୋକମାନେ ଜଲ୍ଦି ଯାଇ ନି ପାରବା, ତ ଆମେ କେନ୍ତି କିନା ଜଲ୍ଦି ଯାଇ ପାରମୁ? ଦେଖୁଛ, ସବୁଆଡ଼େ ଏଟା ମୁଇଁ କ୍ୟାମେରା ବୁଲେଇକିନା ଦେଖଉଛେଁ। ଏଟା କେତେ ଲୋକ ଭିଡ଼, ଭିଡ଼। ଇ ସୋମବାର, ସବୁ ସୋମବାରନେ ଇନ ଭିଡ଼ ବହୁତ ରହେସନ୍। ତ ଆପଣମାନେ ବି ପ୍ଲିଜ୍ ଯିଏ ବି ମା ଯୋଗମାୟା ଶକ୍ତିପୀଠ ଗୁରୁଜୀମୁଣ୍ଡା ନାଇଁ ଦେଖବାର୍, ସେମାନେ ପ୍ଲିଜ୍ ଇଆଡ଼େ ଆସବେ, ଇଆଡ଼େ ଦେଖବେ, ବହୁତ ଭଲ୍ ଲାଗ୍‌ସି। ମନ୍ଦିରଟାରୁ ଏକ ନମ୍ବର। ଦେଖୁଛ କେତେ ଭିଡ଼ ଲାଗିଛେ। ଇଟା ହେଲା ଦେବଗୁମ୍ଫା, ଦେବଗୁମ୍ଫା ଯିବା ଲାଗି ରାସ୍ତା ଅଛେ ଇଟା। ଦେଖୁଛ, ଇଟା ହେଲା ଗୁମ୍ଫା ଭିତରକେ ଯିବା ପଡ଼ବା ଇଟା ଆମକେ। ଦେଖୁଛ, ଇନେ ବି ବହୁତ ଭିଡ଼ ଅଛନ୍। ଦେଖୁଛ ଲୋକ ଭିଡ଼, ଏଇଟା ହେଲା ଆମର ବଡ଼ ଶିବଲିଙ୍ଗ। ଏତେ ଲୋକ ଭିଡ଼ ଯେ କହେଲେ ନି ସରେ। ଏଥର ନେକ୍ସଟ ପଲେଇ ଆସ୍‌ନୁ ଆମେ ମନ୍ଦିର ଆଡ଼େ। ଦେଖୁଛ, ମନ୍ଦିରନେ ଏତେ ଭିଡ଼ ଅଛନ୍ ତାଲ୍। ଜାଗର ଅଛେ, ବଡ଼ ଜାଗର, ସବୁବେଲେ ଜଲୁଥିସି ନ ଦୀପ। ଦେଖ, ଏବେ ତକ୍ ବି ଭିଡ଼, କେତେ ଭିଡ଼, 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 କହେଲେ ନି ସରେ ଭାଇମାନେ। ଏତେ ଭିଡ଼ ଯେ କାଣା ବାବା ଘଣ୍ଟି ପିଟ। ତ ଆମର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ, ଆର୍ ପାଖେ ଥିଲେ ବେଲ୍ ଆଇକନ୍‌କୁ ସିଓର ଦବାବେ। ଦେଖୁଛ, ଏବେ ତକ୍ ବି ଏତେ ଭିଡ଼ ଅଛେ ତାଲ୍ କି ଲୋକ୍ ପହଞ୍ଚି ନି ପାରବାର୍ ତାଲ୍। ତ ଇନେ ଭାବି ପାରୁଥିବେ, ଅନୁମାନ କରି ପାରୁଥିବେ ଯେ ଗୁରୁଜୀମୁଣ୍ଡା ମନ୍ଦିର। ନାଚ ଭାଇ, ନାଚ, ନାଚ। ଇ ଭଗବାନ, ଇଟା କାଣା ରେ? ଦେଖୁଛ କେନ୍ତି ଅଛେ, ଇ ବା। କିଏ ପଡ଼ିଛେ କେଁ? ପଡ଼ିଛେ ନା ବୋ? ଏନ୍ତା ତ ଲାଗୁଛେ। ଆରେ ଏନ୍ତି ରଖିଛନ୍ ବରା ମାନେ, ଏନ୍ତି ରଖିଛନ୍। ମୁଇଁ ପୁରା ଚକି ଯାଇଥିଲି ବାଃ। ଆରେ।